ବେଲ୍ ବୁଡୁଛେ କି ନି, କେତେ ମସ୍ତ ଭିଉ ଆସୁଛେ ଦେଖ ପୁରା ଏଇଲ। ସେଟା ଆମର ହସ୍ପିଟାଲ ଦେଖ, ଡିଷ୍ଟ୍ରିକ୍ଟ ହସ୍ପିଟାଲ। ଆମର ନୂଆପଡ଼ା ଡିଷ୍ଟ୍ରିକ୍ଟରେ ସବକନୁ ବଡ଼ ଘର ବୋଲଛେ ନା ହୋ, ବଡ଼ ବିଲ୍ଡିଂ ବୋଇଲେ ଇଟା ଅଛି ନା ଦେଖ, ପୁରା ସବକନୁ ବଡ଼ ବିଲ୍ଡିଂ। କେତେ ମହଲା ଅଛି ରେ କହନ୍ ତ ରେ? କେତେ? ଏ ପଇସା ଦେ ରେ, ପଇସା ଦେ। ଦି ଦେ, ତୁଇ ଧରଛୁ। ହେ ଗାଇସ୍, ସ୍ୱାଗତ କରୁଛେଁ ଆଉ ଗୁଟେ ମୋର୍ ନ୍ୟୁ ଭ୍ଲଗ୍‌ରେ। ତ ଗାଇସ୍, ଏବେ ଆସିଥିନୁ ଆମେ ନୂଆପଡ଼ା, ନୂଆପଡ଼ାରୁ ଏବେ ଘର୍ ଯିମା। ଦେଖ ତ ପୁରା ଭିଉ ନୂଆପଡ଼ାର, ଏତେ ସନ୍ଧ୍ୟା ହେଇଛି। Hello guys, hello. ହଁ, ଦେଖ ଏଇଟା, ୟା ଦେଖ, ଭଲସେ ଦେଖିନିଅ ଟିକେ। ତ ଦେଖ ନୂଆପଡ଼ାର ଲୁକ୍। ଆରେ ସିଆଡ଼େ ଟିକେ ଯିବାର ଆସମା, ତାପରେ ରାତ୍ ବି ହେଇଯିବା ଆମକେ ଘର୍ ଯିବାଟା ଅଛି। ଚାଲ, ଆଜି ମୋବାଇଲରେ ଚାର୍ଜ ବି ନାଇଁ, ତ ଭିଡ଼ିଓ ଏଡିଟ୍ କରିକି ଅପଲୋଡ୍ ବି କରି ହେତା ଯେ, ଦିନେ କେ ଯାଇ ଲସ୍ ବି ଯାବା ଲସ୍। ତ ଚାଲ ୟାର ଦେଖାବି ହେଲା। ଏବେ ଗାଡ଼ି ଯୋଉ ସେ ସାଇଡ୍ ଦିନ ଯା ଭାଇ, ଜଲଦି ଯା, ଜଲଦି ଯା। ଆଡ଼େ ଦାଦା ଗୁଟେ ହାତେ ଧରିଛେଁ, ଇଣ୍ଡିକେଟର ମାରସେ ଆରୁ। ହଁ, ତୁଇ ସିଧା ଯିବୁ କେଁ? ଭେନ୍, ନି ବୋଲ ଦେ, ବୋଲ ସେ। अम्मा बहन पे आ जाऊंगा मैं इनकी, इनकी अम्मा बहन पे आ जाऊंगा। ନ୍ୟୁ ଭ୍ଲଗ୍‌ରେ। ଏବେ ଚାର୍ଜ ନାଇଁ ନା, ଭ୍ଲଗିଂ କରୁଛେଁ ହେଲା, ତ ଭ୍ଲଗ୍ ବି ଏଡିଟ୍ ନାଇଁ କରବାର ଆଜି ଇଟା। ତ ଆଜି ଆସିଥିନୁ ଆମେ ନୂଆପଡ଼ା, ଦେଖି ପାରୁଥିବ ଇହାଦେ। ତ ଏବେ ସିଧା ଯାଉଛେଁ ୟାର ଘରକେ। ତ ଚାଲ, ବସ୍ ଷ୍ଟାଣ୍ଡ ବି ବନିଛେ ନୂଆପଡ଼ାର, କେନ୍ତା ଦେଖୁଛେ ଦେଖ। ଇଆଡ଼େ ଦେଖ, କେଟେ ରେ ସଡ଼କ କଲା ଜି? लड़की है भाई। लड़की लोग है के? ଟୁକେଲ ମାନେ ଆଇଛନ୍ ଗୁପଚୁପ ଖାତେ ସୁଗୋ। ଗୁପଚୁପ ମାନେ ଖାଉସନ୍ ଇଛନ୍ ପୁରା ମଜା କରି। ଆରେ ଭାଇ, ଦେଖୁଛ ତ ପୁରା କେନ୍ତା ଚାଲୁଛେ ଗାଡ଼ି। ଏକେ ବି ଇଟା ଷ୍ଟଲରେ ଦେଖ, ପୁରା ଅଣ୍ଡା ବିରିୟାନୀ ଖାଉଛନ୍ ସବେ। ପୁରା ମୋର୍ ମୁହଁ ବି ଦେଖେଇ ଦଉଛେ ଟିକେ। ଚାଲ। ତ ଗାଇସ୍, ଆମେ ବୁଲି ଆସିଥିଲୁ ନୂଆପଡ଼ା, ଦେଖି ପାରୁଥିବେ। ଆରୁ ଆଦେ ଆମର ଡିଷ୍ଟ୍ରିକ୍ଟ ମାନେ ଆମର ନୂଆପଡ଼ା, ୟେସ୍ ଜି। ଆଉ ଏପଟେ ଅଛି ଆମର ନୂଆ ମାନେ ବସ୍ ଷ୍ଟାଣ୍ଡ ବନୁଛେ। ଏ ଦେଖ, ଟିକେ ବୁଲିକି ପଳେଇ ଆସବା ସିଆଡ଼ୁ। ଏ ଦେଖ, I love Nuapada. I love Nuapada ସେଟା। ତ so beautiful, just like a wow. So beautiful दिख रहा है, ओ भाई। ଲାଇଟିଂ ଦେଖୁଛେ କେତେ? क्या लाइटिंग दिख रहा है। ଦେଖ, ବସ୍ ଷ୍ଟାଣ୍ଡଟା ନଜାରା ଦେଖ। ତ ଗାଇସ୍, କିଛି ସମୟ ପରେ ତମେ ବସ୍ ଷ୍ଟାଣ୍ଡ ବି ଦେଖବାକେ ମିଲବା, ଭ୍ଲଗ୍‌ଥି ଜୁଡ଼ି ରୁହନ୍। ଆଉ ଭ୍ଲଗ୍ ଏ ଦେଖ, ଏଟା ବସ୍ ଷ୍ଟାଣ୍ଡ, ଏଟା bus stand. Oh, so nice, beautiful, just like a wow. ଟିକେ ଅନ୍ଧାର ଦିଶୁଛେ, ଅନୁମାନ କରି। ଏଟା କ୍ୟାଟା ଏଟା? ଜେଲ୍। ଏଇଟା ଦେଖ, ଏଇଟା ଆମର ବନୁଛେ ନୂଆପଡ଼ାର ଏଇଠି ବସ୍ ଷ୍ଟାଣ୍ଡ ଦେଖ, ଲେଖା ହେଇଛେ। ନୂଆପଡ଼ା ବସ୍ ଷ୍ଟାଣ୍ଡ, ହଁ, ଦେଖିପାରୁଥିବେ, ଏଇଟା ମାନେ ନୂଆପଡ଼ା ନୂଆ, ଆରେ ବସ୍ ଷ୍ଟାଣ୍ଡ। ବସ୍ ଷ୍ଟାଣ୍ଡ। ବସ୍ ଷ୍ଟାଣ୍ଡ ନାଇଁ, bus stand, bus stand. This is bus stand of city of Nuapada. ଦେଖ, ପୁରା ନୂଆ କେନ୍ତା ମସ୍ତ କରି ବନେଇଛେ, ପୁରା ଝାକାସ୍ ପୁରା। ଆସବ ଟିକେ ବସ୍ ଷ୍ଟାଣ୍ଡ ଆଡ଼େ ବୁଲି ବୁଲା କରି ଯିବ କେବେ, ବସ୍ ବି ବଗି ଦେଖବ। ଓପନ, ଉଦ୍ଘାଟନ ନି ହେବାର ତାହେଲେ। ଉଦ୍ଘାଟନ ନି ହେବାର। ଓହୋ, ନବୀନ ପଟ୍ଟନାୟକ। ସୋ, ଖରିଆର, ଗାଡ଼ିପଡ଼ା, ଭବାନୀପାଟଣା। ସୋ ଗାଇସ୍, ଏଦେ ଆମେ ପହଞ୍ଚନୁ ଏଦେ ଛକ୍‌କେ। ତ ନୂଆପଡ଼ା ଏଦେ ଛକ୍ ଦେଖ, କେନ୍ତା ଦିଶୁଛେ ପୁରା ନଜାରା ଦେଖ, ପୁରା ମସ୍ତ। ବେଲ୍ ବୁଡ଼ିଛେ ଯେ ବି କେତେ ମସ୍ତ ଦିଶୁଛେ ଦେଖ, ପୁରା ସିନ୍ ଦେଖ, ସିନେରୀ ଦେଖ, କେନ୍ତା କଲର ଦିଶୁଛେ ଦେଖ। ଏ ଦେଖ, I love Nuapada ଦେଖ। ସୋ, ନୂଆପଡ଼ା ଦେଖି ପାରୁଥିବେ, ନୂଆପଡ଼ା ଡିଷ୍ଟ୍ରିକ୍ଟ। ଏ ଫଟୋ ବି ଗୁଟେ କଥା କହୁଥିଲି ନା ରେ। ନୂଆପଡ଼ା। ହଁ, ତୁଇ ଗା, ତୁଇ ଗା। ତ ଗାଇସ୍, ଏବେ ଆମେ ଏଇଟା ଯାଉଛୁ ୟା ଘରକେ, ଏଇଟା ସେ ଯାଉଛୁ। ଏଇଟାକେ ଭିଡ଼ିଓ ପଛଆଡ଼କେ ଭ୍ଲଗ୍ ବନା ବନା ବେଲେ ଏଇଟା ଦେଖି ପାରୁଥିବେ, ଏଇଟା ନୂଆପଡ଼ା, ଏଇଟା ନୂଆପଡ଼ା ବୋଲୁଛେ ଖାଲି। ଏଇଟା ଦେଖ, ପୁରା ଏବେ କଲର ଫଲର ମାରିଛନ୍, ଦିଶୁଛେ କି ନାଇଁ ଯେ ଆମର ହସ୍ପିଟାଲ ବି କେତେ ସୁନ୍ଦର ଦିଶୁଛେ ଦେଖ, ଲେକିନ ଭିତରେ ନାଇଁ, ଲେକିନ ଟିକେ ଭଲ୍ ଅଛେ ହୋ, ଲେକିନ ଜାନୁଛ ତ ପେସେଣ୍ଟ ମାନେ ଜାଦା ରହେସନ୍। ଏ ତଲକେ ନି କର, ଉପରେ ଦେଖା, ଏବାର ଦେଖା, ଏବାର ଦେଖା, ହସ୍ପିଟାଲ ଦେଖେ ଦେ। ଦେଖିଦିଅ, ହସ୍ପିଟାଲ ବି ଦେଖିଦିଅ ହେଲା। ଆକ୍ଚୁଆଲି ବେଲେ ଏତାର ମୁଇଁ ଭ୍ଲଗ୍ ବନଉছি। ନାଇଟ୍ ଭ୍ୟୁ, ନାଇଟ୍ ଭ୍ୟୁ ହସ୍ପିଟାଲ ତ ସିଆଡ଼େ ଦେଖେ ଦେ, ନାଇଟ୍ ଭ୍ୟୁ କେତେ ମସ୍ତ ଆଏସି ପୁରା ହେ। ଆରେ ଦେଖ ଲେ ଭାଇ, ଦେଖ। ତୁଇ ଟିକେ ଭଲ୍ କରି ଦେଖା, ହେବାର ଦେଖା, ହେବାର, ହଁ, ଦେ, ଦେଖ ତ, ଦେଖ। ଚାଲ, ନୂଆପଡ଼ା ପରେ ଯିମା। ଦେଖ, ହସ୍ପିଟାଲ ଭ୍ୟୁ ଦେଖ, କେତେ ମସ୍ତ ଆଏସି। ହସ୍ପିଟାଲର ଭ୍ୟୁଜ ଦେଖ ଗାଇସ୍, କେନ୍ତା ବଢ଼ିଆ ଦିଶୁଛେ। ଆରେ ଭ୍ୟୁଜ କ୍ୟା ଭ୍ୟୁଜ? ଆରେ ଲୁକ୍ ଦେଖ, ଲୁକ୍। Look at this picture. ଦେଖା, ଇଲନ ମୁଁ କହିଦେସି ଦେ। ହଁ, ଧର, ଗା। ସୋ ଗାଇସ୍, ଦେଖି ପାରୁଥିବ, ରାଏତ୍ ବି ହେଇଗଲାନ ଆମକେ, ଏବେ ସିଧା ଯିମା ଘରକେ ହେଲା। ତ ଆମର୍ କାଣା କି ମୋବାଇଲରେ ବି ଚାର୍ଜ ନାଇଁ ନା, ଲାଇଟ୍ ନାଇଁ ଥିର୍ ଆମର୍ ଗାଁନେ ହୁଏ ସକାଲନୁ। ତ ଏ ଦେଖ, ଇଛନ୍ ଆସିଥିନୁ ଆମେ ନୂଆପଡ଼ା, ନୂଆପଡ଼ା ପୁରା, ଇଛନ୍ ପୁରା ବେଲ୍ ବୁଡୁଛେ କି ନି, କେତେ ମସ୍ତ ଭିଉ ଆସୁଛେ ଦେଖ ପୁରା ଏଇଲ। ଏ ଦେଖ ପୁରା କେତେ ଦିଶୁଛେ, ଇଟା ଆମର ହସ୍ପିଟାଲ ଦେଖ, ଡିଷ୍ଟ୍ରିକ୍ଟ ହସ୍ପିଟାଲ। ଆମର ନୂଆପଡ଼ା ଡିଷ୍ଟ୍ରିକ୍ଟରେ ସବକନୁ ବଡ଼ ଘର ବୋଲଛେ ନା ହୋ, ବଡ଼ ବିଲ୍ଡିଂ ବୋଇଲେ ଇଟା ଅଛେ ନା ଦେଖ, ପୁରା ସବକନୁ ବଡ଼ ବିଲ୍ଡିଂ। କେତେ ମହଲା ଅଛେ ରେ କହନ୍ ତ ରେ? କେତେଟା ଅଛି ବଲସେ? ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ସାତ, ଆଠ, ନଅ ମହଲା ଅଛି ହୋ। ଚାଲ, ନଅ କି 10 ଥିବା ବାଲା ଲାଗୁଛେ, ଆମେ ନାଇଁ ଜାନୁ। ତ ଏବେ ସିଧା ଯିମା ୟାର ଘରକେ, କାଣା କି ମୋବାଇଲରେ ଚାର୍ଜ ବି ନା, ଜାଦା ହେନ୍ତି କରି ଦେଖେଇ ନି ପାରେ। ସିଧା ନୂଆପଡ଼ାର ଲାଷ୍ଟ ତକ୍ ଟିକେ ଦେଖାମି ହେଲା। ତ ଦିନ ବେଲେ ଆସଲେ ଦେଖମା କେତେ ମସ୍ତ ହେସି ଯେ। ରାତିର ଭିଉ ତ ଦେଖ ଏନ୍ତି, ରାତିରେ ବି କେବେ ବ୍ଲଗ ନି ବନେଇଥି ନୂଆପଡ଼ାର। ଦିନେ ଆସିଥିନି ତ ଦିନେ ହେ ଦିନେ ବି ବନେଇ ନି ପାରିଲି କାଣା କି। ତ ଆଜିର ବ୍ଲଗ ହେବା ରାତି ପୁରା। ଦେଖ ନୂଆପଡ଼ା ନେ କିଛି ନି। ଚାଲ ଯିମା, ଭଲ୍ ଦିଶୁଛେ କି ନି ଯେ କହି ନି ପାରେ। ମୋର୍ ମୁଣ୍ଡର ବାଲା ପୁରା ଛେଦନି ବାର ଦିଶୁଛେ, କାଣା ତେଲ ଖୁବ୍ ମାଖି ଦେଇଛେଁ ମୁଇଁ, ପୁରା ପୁରି ଜର ଆନଲା ବାର ଦିଶୁଛେ ପୁରା। ତ ଚାଲ ୟାର ଯିମା ଏବେ, କିଛି ନି। ଦେଖ ଏବେ ଆମେ ବୁଲେଟ୍ରେ ଯିମୁ ବରୁଣ ଆର୍ ମୁଇଁ। ତ ବରୁଣ ଏଦେ ପଛାଡ଼େ ବସିଛେ ଯେ, ମୁଁ ଟିକେ ବାଦେ ଦେଖାବା ଇଆଡ଼କେ। ମୋବାଇଲ ଦେଇ ମୋର୍ ଚାର୍ଜ ନାଇଁ, ଆଗେ ଯୁଁ। ତ ଚାଲ ଯୁଁ, ଆଗେ ଟିକେ ଯୁଁ। ଆରୁ ଦେଖମୁ ହେଲା କେନ୍ ଲଗେ ଲାଇଟିଂ ଫାଇଟିଂ ଅଛେ, ଗୁପଚୁପ ଗୁପଚୁପ ଆମେ ବି ଖେଇ ଦେଖମୁ ଗୁଟେ ଅଧେ କେନ୍ତା ଲାଗ୍ବା। ଚାଲ ଚାଲ, ବ୍ଲଗରେ ଲାଗି ରହ କଣ୍ଟିନ୍ୟୁ, ଚାଲ ଯିମୁ ହେଲା। ନୂଆପଡ଼ା ଡିଷ୍ଟ୍ରିକ୍ଟର ରାତିର୍ ଭ୍ୟୁଜ୍ ଦେଖ, ମାନେ ରାତ ବେଲେ ଯେନ୍ ଲାଇଟିଂ ବଗେରା ଦିଖ୍ସି, କେତେ ବଢ଼ିଆ ଦିଖ୍ସି ପୁରା, ଦେଖି ପାରୁଥିବେ। ଆଜିର୍ ବ୍ଲଗ ହେଲା ସମ୍ବଲପୁରୀ ବ୍ଲଗ, ଆଉ ଆମେ ଏବେ ମੌଜୁଦ ଅଛୁ ଆମର ନୂଆପଡ଼ାରେ। ସିଧା ଦେଖ। ଆଉ କମେଣ୍ଟ କରିକି କହବ ଗାଇସ୍, ତମକୁ କେନ୍ତା ଲାଗଲା ଆମର ନୂଆପଡ଼ା ଡିଷ୍ଟ୍ରିକ୍ଟଟା। ଆଉ ଆମେ ଏବେ ଯାଉଛୁ। ଓଡ଼ିଆରେ। କେଟା ଖାମୁ ରେ? ଗୁପଚୁପ ଖାମୁ କିଛି। ଏଛେନ୍ ଆମେ ଗୁପଚୁପ ଖାଇ ଯାଉଛୁ। क्या उड़िया में कहता है यार, ସମ୍ବଲପୁରୀ ଥି କହ ନା। ସମ୍ବଲପୁରୀ ଏକା କହିଲି ପରା। ତୁ ତ ପୁରା ଓଡ଼ିଆ କହୁଛୁ ବା, କଞ୍ଚା ଓଡ଼ିଆ कहता है यार, ଆମେ ସମ୍ବଲପୁରୀ ଲୋକ। ତ ଗାଇସ୍, ଦେଖନ୍, ଖୁବ୍ ବଢ଼ିଆ। ଦେଖନ୍, ଦେଖନ୍, ଦେଖନ୍। ତ ଗାଇସ୍, ଦେଖୁ, ଇଲେ ଦେଖୁନ୍। ଦେଖନ୍, ଦେଖନ୍। अबे, ये लेके तो कोई नहीं है भाई, लड़कू लड़का नहीं दिख रहा है। लड़का लोग नहीं दिख रहा है, गुपचुप खाने का मन कर रहा है। अरे, कहाँ पे जाएंगे रे? बोल, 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 बोल। कहाँ से कटेंगे, बोल। वो एक लड़का है। आगे से यू टर्न। ठेला, ठेला पे जाएंगे। आगे से यू टर्न लेना, आगे से। इधर भी बहुत लो भाई, लो। भीड़ भी है इधर भी। भीड़ है, भीड़, भीड़, बहुत भीड़ है। बहुत भीड़ होती है बाकी। इटा, इटा, ये लगा, ये लगा, स्पीड लगा, स्पीड लगा। ठीक है भाई। एम्बुलेंस भी जो है पूरा फुल स्पीड। ओहो, ओहो। ତ ଗାଇସ୍, ଗୁପଚୁପ ଖାଇବାକେ ମନ ଲାଗଲା ନ, ଆରୁ ଆମେ ଏଛେନ୍ ଗୁପଚୁପ ଖାଏମା। ଆରୁ ଫାଇନାଲି ଆମେ ଗୁଟେ ଷ୍ଟଲ୍ ଲାଗି, କେନ୍ ଲାଗି ଖାଏମା? ଫାଷ୍ଟ ଲାଗି ଖାଏମା। ଏବେ ଗାଡ଼ି କେନ୍ତା ଲଗା, ଦେଖି ପାରୁଥିବ ପୁରା ନାଇଟ୍ର ଭ୍ୟୁ ଇହାଦେ। ତ ଏଇ ଲାଗି ଆମେ ଥେବେ କାଣା କି ଏଇଟା ଗୁପଚୁପ ଷ୍ଟଲ୍ରେ। ଏବେ କିଛି କିଛି ଖେଇ କରି ଯିମା ୟାର ଘରକେ, କାଣା କି ଭୋକ୍ ବି ଲାଗଲା ନା ତ। ତ ରାତି ନି ଆଇନୋ କି କେନ୍ତା ଦିଶୁଛେ ଯେ, ଭଲ୍ ନି ଦିଶୁଥିବା। କାଣା ଖାଏମା? ଚନା ଚାଟ୍ ଖାଏମା? ହେଁ? ଚାଟ୍ ଫାଟ୍ ହେଲେ ତ ଜାଦା ଭିଡ଼ ଅଛନ୍ ସେନ। ପ୍ଲେଟ୍ କେତେ? ହେଁ? ଦବ, ଦୁଇ ଜାଗା ଦବ। ସୋ ଫାଇନାଲି ଆମେ ଏବେ ଭେଲ୍ ଖାଉଛୁ, ଦୁଇ ଲୋକ୍। କିଏ ଖାଉଛେ ଦେଖ। କେନ୍ତା ଖାଉଛୁ ରେ? ଫାଇନାଲି ଆମର ଭେଲ୍ ଏଟା ରେଡି। ଦେଖୁଛ ତ। ତ ଏଟା ଖତମ କରି କରି ମିଲଛେ ନା। ଚଲୋ। ସୋ ଫାଇନାଲି ଗାଇସ୍, ଆମେ ଏବେ ସିଧା ଘର ଯାଉଛୁଁ। ଏବେ କିଛି ନି ୟାର, ସବୁ ଖେଇ ଖୁଆ କରି ଘର ଯାଉଛୁଁ। ପେଟ୍ରୋଲ ଟ୍ୟାଙ୍କରେ ପେଟ୍ରୋଲ ଟିକେ ଡାଲବାର ଅଛେ। ଆରୁ ତୋର ବୋଟ କିଛି ନା କିଛି ଗୋଟେ ନିକ ଯିବାର ଅଛେ, ସାମାନ ଗୋଟେ ନିକ ଯିବାର ଅଛେ, ମେଡିକାଲରେ ଟିକେ କାମ ଅଛେ। ତ ଚାଲ, ଏବେ ନୂଆପଡ଼ାରେ କିଛି କାମ ନାଇଁ ନା, ସିଧା ଯିମା ଘର ହେଲା। ଚାଲ। ଚାଲ ୟାର, ଆଗେ ଗାଡ଼ି ମଟର ଅଛେ ତ ଠିକ୍ ଅଛେ, ଆଗେ ଗଲେ ମୁଇଁ ହେଲମେଟ ଲଗାବି ଆର୍ ତାପରେ ଯିମି ହେଲା। ଚାଲ। ସୋ ଫାଇନାଲି ଦେଖୁଥିବ ପୁରା ରାଏତ୍ ହେଇଗଲା ନା, ଏବେ ସିଧା ଆମେ ନୂଆପଡ଼ାରୁ ବାହାରିନୁ। ଇଟା ନୂଆପଡ଼ାର ଲାଷ୍ଟ ହେ ନା, ଆଗେ ଅଛେ କାଣା କି ସେ କ୍ୟାମ୍ପ କୁମା ଅଛେ, ଏଟା ଇଣ୍ଡିଆନ ଅଏଲ, ତେଲ ଟିକେ ଡାଲବାର ପଡ଼ବା ଗାଡ଼ିରେ। ତ ଚାଲ ଏବେ ସିଧା ଯିମା ପେଟ୍ରୋଲ ଟ୍ୟାଙ୍କ। ତ ପେଟ୍ରୋଲ ଟ୍ୟାଙ୍କରେ ମୁଇଁ ପେଟ୍ରୋଲ ଡାଲି କରି ହେଲମେଟ ଲଗେଇ କରି ଯିମା, କାଣା ଥଣ୍ଡା ବି ଲାଗୁଛେ ୟାର, ସେଫ୍ଟି ଲାଗି ବି ହେଲମେଟ ଲଗାବାର କଥା ହେ। ତ ଚାଲ ପେଟ୍ରୋଲ ଟ୍ୟାଙ୍କ ଦେଖୁଛେ ହେଲା। ତ ଚାଲ ପେଟ୍ରୋଲ ଟ୍ୟାଙ୍କ ପହଞ୍ଚଲୁ, ଇଣ୍ଡିଆନ ଅଏଲ ଦେଖୁଛେ ତ ପୁରା ପେଟ୍ରୋଲ ଟ୍ୟାଙ୍କ କେନ୍ତା ମସ୍ତ ଅଛେ ଯେ, ଖତରନାକ, କା ବୋଲତି ପବ୍ଲିକ। ଚାଲ ପହଞ୍ଚଲୁ କି ନି? ଏ ଦେ, ପେଟ୍ରୋଲ ଟ୍ୟାଙ୍କ ଥି ତ ପୁରା ପୁରି ଇହାଦେ ଦେଖୁଛ ଧୁଆ ଧୁଇ ଚାଲିଛେ ହୋ। ବରୁଣ ଧର ରେ ମୋର୍ କ୍ୟାମେରା ଧର। ଧର ବେ। ଛାଡ଼। କ୍ୟାମେରା ଧର ବେ। ତ ଫାଇନାଲି ଆମେ ନୂଆପଡ଼ାକେ ଟାଟା। ତ ଫାଇନାଲି ଆଜ୍ଞା ଆମେ ପହଞ୍ଚନୁ ଏଦେ ପେଟ୍ରୋଲ ଟ୍ୟାଙ୍କ ଦେଖି ପାରୁଥିବ। ତ ଏବେ ଡାଲମା ପେଟ୍ରୋଲ, ତ ଆମେ ପହଞ୍ଚିଛୁ ପଛ୍ ଆଡ଼କେ ଆସୁ। ତ ଚାଲ ଆଗେ ବଢ଼ା ସିଂ ଗାଡ଼ି ଧର ରେ। ତ ପେଟ୍ରୋଲ ଟିକେ ଡାଲମା, ଏବେ ଯିମା। ଖୁବ୍ ତେଲ ହେଇଯାଉଛେ ଓ, ସୁଇଚ୍ ଅଫ୍ କରିଦଉଁ ଗାଡ଼ିକେ। ଚାଲ। ଟିକେ ଅଟକିବାକେ ପଡ଼ବା 10 ମିନିଟ୍। ଆଉ ଟାଇମ୍ ବି ହେଇଗଲାନ, କେତେ ଟାଇମ୍ ହେଲାନ? ସେ ବାଟ ବି ଦେଖାବୁ। ହଁ, ଦେଖମା, 6:30 ଆସପାସ। ସୋ ଫାଇନାଲି ପେଟ୍ରୋଲ ଟିକେ ଡାଲମା, 100 ଟଙ୍କା। ये अगली नो पैसा रिवील नहीं करने का है रे, पैसा तो जाके कहीं नहीं हम लोग। ତୋକେ ଖୋଜିଥିଲି ହେଟା। ହଇ ତ, ମୁଇଁ ଜାଣିଛେଁ ତୁ ପଇସା ଦବୁ। समझा नहीं, समझा नहीं। ମୋର ବି ଭିଡିଓ ବନା ଦେ। ଚାଲ ନା ଆଜ୍ଞା, ହେଲା କି ନି? ଆଜ୍ଞା, କେତେବେଲେ ଜଗମା, ଆମର ମୋବାଇଲ ଚାର୍ଜ ସରି ଯାଉଛେ, ଜଲଦି ଜଲଦି ଟିକେ ଚାଲୁ। ଚାଲ, ମୁଇଁ ଉତରି ବନଉଛେ ଏକା। ଆର୍ ବେଲ ଗନୁ ସବ। ମୁଇଁ ଉତରି ବନଉଛେ। ତୋକେ ଦେଖାମ ନା। ତ ଫାଇନାଲି ଆମେ ପେଟ୍ରୋଲ ଟିକେ କେତେ ଥର କଲି। ତ ମାର, ମାର, ମାର। 100 ଟଙ୍କା ଦିଅ ଆଜ୍ଞା। ତ ଗାଇସ୍, ତ ଆମେ ପେଟ୍ରୋଲ ପମ୍ପକେ ଭରି ଗଲେ, କେତେ ଟଙ୍କା ତେଲ ଭରି କମେଣ୍ଟ କରବେ। ଭରି କରି ବସି। ଭରି। ଗରିବ ଦୁଖୀ ଲୋକ ବା, 100 ଟଙ୍କା ଭରବୁ ନା। ମୋତି ଭଲ ନାଇଁ ଆଧା, ତ ଠିକ ଅଛି। କେନ୍ତା ମିଟର ଫିଟର ନାଇଁ ଦିଖବାର ରେ? ଏଟା 0.6 କରବାର ମିଟର ଦିଖବା। ତ ଗାଇସ୍, ଲାଇକ୍, ସବସ୍କ୍ରାଇବ, ଆର୍ ଗୁଟେ ସବସ୍କ୍ରାଇବର 10 ଲାଖ ପୂର୍ବ। भाई साहब, कुछ ज्यादा नहीं हो गया ये? मतलब, कुछ भी। କାଁଟା ମାରି ଦେସି? ଗାଡ଼ି ତାର ନି ଲାଗିବ। ଏ ବୁଝ, ବେଲା ଯିବା ପରେ ଦୁକାନ, ମୁଇଁ ଯିମି ନା ଦୁକାନ ତିଆ। ଲଗାବେ କିଛି। ଏ ପଇସା ଦେ ରେ, ପଇସା ଦେ। ଦି ଦେ, ତୁଇ ଧରିଛୁ। ଏବେ ଆମର ଗାଁ ଲୋକ ଗୁଟେ ଦେଖ। ଆମର ଗାଁ ଲୋକ ଗୁଟେ ତେଲ ମାଗୁଛେ ଲେଗା ଆସି କରି। ଚାଲ, ଚାଲ, ଚାଲ। ଚାଲ। ତ ଏ ଦେଖ, ଆମର ଆଜ୍ଞା ଗୁଟେ ଏଲେ ପେନ୍ ଦଉଛନ୍। ଏନ୍ତା ଆଜ୍ଞା ବଢ଼ିଆ ପେନ୍ ଦଉଛ କେ? ତ ଫାଇନାଲି ଏବେ ଆମେ ଘର ଯିମା ୟାର, କାଣା କି ବେଲ୍ ବୁଡଲା ନା, ତ ରାତ୍ ବି ହେଇଗଲା ନା। ତ ଦେ ରେ ହେଲମେଟ ଲଗାସି ଦେ। ତ ହେଲମେଟ ଲଗାସି, ତାପରେ ଯିମା, କାଣା ଶୀତ ବି କରୁଛେ ତ। ରାତିର୍ ବେଲର କଥା ହେ ଆଜ୍ଞା, କାଁ ହେଇଗଲେ କ୍ୟାଁ କରତ, ହେଲମେଟ ଲଗେଇ କରି ଯିବାର ପଡୁଛେ। ତ ଚାଲ ସିଧା ଯିମା। ସୋ ଫାଇନାଲି ହେଲମେଟ ଲଗାଲି, ଏବେ ସିଧା ଘର ଯିବି। ତ ଆଜିର ଭିଡିଓ କେ ବସ୍ ଏତ୍କି, ମିଲବ ନେକ୍ସଟ ଭ୍ଲଗ ରେ। ଯେନ୍ ବି ନୂଆ ବୋଲେ ସବସ୍କ୍ରାଇବ କର, ଜଲଦି ସେ ଜଲଦି, ଜଲଦି ସେ ଜଲଦି ସବସ୍କ୍ରାଇବ କର, ହେଲା। ମିଲବ ନେକ୍ସଟ ଭ୍ଲଗ ରେ। ଟାଟା, ବାଏ ବାଏ, ଗୁଡ୍ ବାଏ, ଟାଟା।